ଦେଖୁନ୍, ଇଟା ବାରି ଶୁଖା ନଡ଼ିଆ ପଡ଼ିଥିଲା, ଯୁଡ଼େ ଆଣିକି କାଟିଛେଁ ଆଉ ଚାଉଲ୍ ଟିକେ ବତୁରେଇଛେଁ। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ନଡ଼ିଆ ତ ଦେଖାଲି, ହେ ନଡ଼ିଆକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଦେଖୁନ୍। ଆଉ ଚାଉଳ ଯେନ୍ ବତୁରେଇଥିଲି, ସେ ଚାଉଳକେ ବି ଇଟା ପିଠଉ କରିଦେଇଛେଁ। ଲେସୁନ୍ ଦୁଇ କୁଳ୍, ମିର୍ଚା, କଞ୍ଚା ମିର୍ଚା ଯୁଡ଼େ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଏଟା ଲୁଣ, ହଲ୍ଦି, ମସଲା ଗୁଣ୍ଡ ଟିକେ ଦେଲି, ଆଉ ବେସନ୍ ଚାମଚେ ଦେଲି ହେଟା। ଆଉ ସବୁକେ ଏନ୍ତା କରି ମିଶେଇଦେମା, ଟିକେ ଯାକର ପାଣି ଦେଇକରି ମିଶେଇଦେମା ସବୁକେ। ଆଘ ମିଶେଇ ଦେଖୁଛେଁ, ଯଦି ଦରକାର ପଡ଼ବା ପାନି ଟିକେ ଦେମି, ନହେଲେ ନାଇଁ। ଆଉ ମିଶେଇଦେଲି, ତାପରେ ହେଟା ତେଲ ଦେଖୁନ୍, ଏତ୍କି ତେଲ ଦେଲି, ତେଲ ବି ଆଉ ନାଇଁ ଲାଗେ। ନଡ଼ିଆ ଭଜାଥି ତେଲ ବେଶୀ ନାଇଁ ଲାଗେ। ଆଉ ଏଥି କେତେ ପ୍ରକାର ଜିନିଷ ଦେସନ୍ ସମସ୍ତେ, ମୁଇଁ କିଛି ନାଇଁ ଦେଇ ଆଜି। ଦେଖୁନ୍, ସାଦା ସିମ୍ପୁଲ୍ ପୁରା ଭାଜିଛେଁ। ଲେସୁନ୍ ନାଇଁ ଦେଇଥିଲେ ବି, ଯେନ୍ ଦିନ ପୂଜା ପାଠ ଦିନ୍ମାନ ଲେସୁନ୍ ନାଇଁ ଦେଲେ ବି ଭଲ୍ ଲାଗ୍ବା। ଏଥି ପିଆଜ୍ ପୁଜି ଦେଇକରି ବି ଭାଜସନ୍, ପିଆଜ୍, ଆଳୁ କେତେ ପ୍ରକାର ଦେସନ୍, କିନ୍ତୁ ମୁଇଁ କିଛି ନାଇଁ ଦେଇ ଆଜି। ଆଜି ପୁରା ସିମ୍ପୁଲ୍ ଭାବେ ଭାଜ୍ଲି, କେନ୍ତା ଲାଗୁଛେ ବୋଲିକରି। ସେ ତାନୁ ଆହୁରି ଇଟା ବଢ଼ିଆ ଟେଷ୍ଟ ଲାଗୁଥିଲା। ଏତ୍କି ଯେ ପୁରା ସିମ୍ରେ ରଖ୍ବେ ତେଲଟା, ତାୱା ଗରମ୍ ହେଲେ ତେଲ ଦେଇଦେବେ ଆଉ ପୁରା ସିମ୍ରେ ରଖ୍ବେ। ନଡ଼ିଆ ଭଜାଟା ଏନ୍ତା ଯେ ପୁରା ସିମ୍ରେ ରଖ୍ବେ, ଆସ୍ତେ ଆସ୍ତେ ଟିକେ ଟାଇମ୍ ନେଇକରି ଭାଜ୍ବେ ଇଟାକେ। ଦେଖୁନ୍, ହେତ୍କି ତେଲ ଦେଇଛେଁ, ଆଉ ତେଲ ଦେବାକେ ନାଇଁ ଲାଗେ। ଇଟା ସବୁଆଡ଼େ ଟିକେ ଟିକେ ଇଟାକେ କରିଦଉଛେଁ। ଆଉ ଆହୁରି ଅଛି ପକାବାର୍ ଲାଗି, ଇଟା ସାଇଡ଼୍ ସାଇଡ଼୍ କରିଦେମି ଆଉ ସେଟା ପକେଇଦେମି। ଦୁହି ନଡ଼ିଆ ନାଇଁ କରି ଗୁଟେ ନଡ଼ିଆ କଲି। କାଏଁ ଆମେ ତ ଦୁଇ ଲୋକ୍ ଅଛୁଁ ବେଲେ ବେଶୀ କାଏଁ କରିଯିମି ବୋଇଲି ଗୁଟେ ନଡ଼ିଆ କୁର୍ଲି। ଗୁଟେ ନଡ଼ିଆଥି ଏତେ ବାହାରି ପଡ଼ଲା ବେଲେ ଆହୁରି କାଣା କର୍ମି ବୋଇଲି ଆଉ ଗୁଟେ ନଡ଼ିଆ କରିଛେଁ। ଦେଖୁନ୍, ଇଟା ଏନ୍ତା କରି ପକେଇଦେମି ସାଇଡ଼୍ ସାଇଡ଼୍ କରିକରି, ଫେର୍ ଆହୁରି ଗୁଟେ ପଡ଼ବା। ଇଟାକେ ବି ଏନ୍ତା ଉଲ୍ଟି ଉଲ୍ଟା ଦେମି, ସାଇଜ୍ କରିଦେମି, ଆଉ ଫେର୍ ଆଉ ଥରେ ପକେଇଦେମି ଗୁଟେ। ମୋର୍ ଚ୍ୟାନେଲ୍କେ ଯେନ୍ ମାନେ ନୂଆ କରି ଆସନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରିଦଉନ୍। ଆଉ ଏନ୍ତା ଗାଉଁଲିଆ ଗାଉଁଲିଆ ଜିନିଷ ମାନେ ମୁଇଁ ଦେଖାମି, ଯେନ୍ଟା କି ଦେହର୍ ଲାଗି ଭଲ୍। ଏଟା ଦେହର୍ ଲାଗି କେତେ ସ୍ୱାସ୍ଥ୍ୟକର ଆପଣମାନେ ଭାବୁନ୍। କେନ୍ସି ପ୍ରକାର ଏଥି କେମିକାଲ୍ ନାଇଁ, କିଛି ନାଇଁ। ଚାଉଳଟା ବି ଆମର୍ ଖେତର୍ ଆଏ, ହେଲେ ବି ସାର୍ ଉଷ ଦଉଛନ୍। ଆମେ ତ ନିଜେ ନାଇଁ କରବାର୍, ଆମେ କରି ଦେଇ ଦେଇଛୁଁ, ହେଥି ଦଉଛନ୍ ସାର୍ ଉଷ। ହେଲେ ବି ଘରଟା ହେଟା ବୋଲିକି ଖାଉଛୁଁ। ଆଉ ଆମର୍ ବାରିରେ ତ ଆମେ କେଭେ ସାର୍ ଉଷ ପ୍ରୟୋଗ ହିଁ କରୁନାଇଁ। ଯେତ୍କି ବାହାରଲା ହେତ୍କି ଥି ଖାଏମୁ ପଛେ। ଦେଖୁନ୍, ଏଟା ହେଇଗଲାନ ଭଜା, ଟିକେ ଟାଇମ୍ ନେସି। ଆଉ ତେଲ ମୁଟେ ନାଇଁ ଦେଇ, ସେତ୍କି ତେଲରେ ହେଇଗଲା। ଦୁଇ ହାତ୍ ଟିକେ ଲାଲ୍ ହେଇଗଲେ ହେଲା, ଭିତରଟା ସିଝି ଯାଏସି। ସିମ୍ରେ ରଖିଥିବେ ହେଲେ ଆସ୍ତେ ଆସ୍ତେ ସିଝବା ନା, ଏଟା ଢାବବାକେ ନାଇଁ ପଡ଼େ, ଆସ୍ତେ ଆସ୍ତେ ନିଜେ ନିଜେ ହେଇଯିବା। କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଫେସବୁକ୍ରେ ଯେନ୍ ମାନେ ଦେଖୁଛନ୍ ବି ଲାଇକ୍ ଲେଖା କରବେ, କମେଣ୍ଟ କରବେ। ଦେଖୁନ୍, ମୋର୍ ଭଜା ହେଇଗଲା, କେନ୍ତା ଲାଗଲା ଯେ କହବେ। ଠିକ୍ ଅଛେ, ଆପଣମାନେ କରିକି ଖାଇ ଦେଖୁନ୍। ରଖୁଛେଁ, ବାଏ।